ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ଥମ୍ବନେଲ୍ ଦେଖିକି ତ ଜାଣିଥିବେ ଆଜିର ଟପିକ୍ କାଣା ଯେ। ତ ଇଟା ହଉଛେ ବିରି। ମାଉସୀ ଇଟାକେ ସକାଲୁ ବୁତରେଇଥିଲା। ଏଛେନ୍ ଇଟାକେ ଭଲସେ ଧୁଇକି ପିସେଇ ଯିବା। ସଫା ପାଏନ୍ ଥି, ସଫା ପାଏନ୍ ବାର୍ ବାର୍ ତକ୍ ଭଲସେ ଧୁଇ ଲାଗ୍ସି, କାଏଁଯେ କି ନି ତ ଫେଫଲ୍ ଟାଇପ୍‌ର ବାହାରସି, ତ ହେଥିର୍ଲାଗି ଭଲସେ ଧୁଇଦେଲା। ତାପରେ ଆମେ ଆଜି ଶନିବାର୍ ଆଉ ବହୁ ଆଉ ମୁଇଁ ମିଶିକିନା ଦୁହେଁ ବଜାର୍ ଯିମୁ। ତ କାଣା ଗୁଟେ ତାପନେ ଘିନବେ, ଦର୍ପନ୍ କି କାଣା, ଆଉ କାଣା ମିକ୍ସଚର୍ ବିସ୍କୁଟ୍ କିଛି ଘିନମୁ ଆଉ ପଲେଇ ଆଇମୁ। ତ ଇଟା ଆମେ ବଜାର୍ ଯାଇଥିଲୁ, ତ ଇଟା ଟିକେ ଟିକେ ଦେଖେଇ ଦଉଛେଁ। ଚାଲୁନ୍ ଫିର୍ ମ୍ୟୁଜିକ୍ ଏନ୍ଜୟ କରୁନ୍। ତ ଏନେ ବହୁ ଦର୍ପନ୍ ଘିନଲେ ଆଉ କାଣା ନା ଦହିବଡ଼ା ଟିକେ ଖାଇଲୁ ଆଉ ପଲାଲୁ ଆମେ। ଇଟା ସକାଲ୍ ହେଇଗଲାନ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଏଛେନ୍ ଯେନ୍ ଦେଖଲେ ଭିଡିଓ ରାତିନୁ ସୁଟ୍ କରିଥିଲୁ ବେଲେ ଟିକେ ଦେଖେଇଦେଲି। 5 ବଜେ ଉଠଲୁନ ଯେ କାଣା କରବ, କେତେ ଥଣ୍ଡା ଲାଗୁଥିଲା, ଫେର୍ ଶୁଇଗଲୁ। ତ ଚାଲୁନ୍ ଦେଖମା ରାଶି ବଡ଼ି କେନ୍ତା ପକାସନ୍ ଯେ। ତ ଇଟା ବଡ଼ି ଥି ଦେବାର୍ ଲାଗି କିଛି ମସଲା ବାହାର୍ କରିଛେଁ। ଜିରା ଟିକେ, ମିର୍ଚା ଦୁଇଟା ଦେଇଥିଲି, ନେ ଗୁଟେ ଦେଖିଛେଁ, ଆଉ ଅଧା 1 କେଜି ବଡ଼ି ଅଛେ ତ ବେଲେ ଏତ୍କି ନ ମସଲା ନେଇଛେଁ। ଆଜିକାଲି ତ ଲୋକମାନେ ମେସିନ୍ ବାହାରଲାନ ଯେ ସେଥି ଫେନ୍ଦୁଛନ୍, ଲେକିନ୍ ଆମର୍ ଘରେ ସିଲ୍‌ରେ ଫେନ୍ଦସନ୍। ତ ଚାଲୁନ୍ କେନ୍ତା ଫେନ୍ଦସନ୍ ଯେ ଦେଖମା। ତ ଇଟା ଦୁଇ ଭାଗ କରିକିନା ବାହାର୍ କରମି, ଏଖେନ୍ ଅଧା ଆଉ ଉଭୟଥି ଅଧା। ଦେଖୁନ୍, ଇଟା ସିଲ୍ ଥି ଧୁଇଲା ବେଲେ ପାଏନ୍ ଟିକେ ରହିଯାଇଛେ ତ, ବେଲେ ଇଟାକେ ବାହାର୍ କରମି। ପାଏନ୍ ପାଏନ୍ ନି କରବେ, ନି ତ ନୁନ୍ ଦେଲେ ଫିର୍ ଆଉ ଟିକେ ପାଏନିଆ ହେଇଯିବା। ତ ଇଟା ଦେଖୁନ୍, ଫେନ୍ ଆସି ବସଲାନ। ଯେତ୍କି ଚଲଉଥିବେ ହେତ୍କି ଭଲ୍ ହେସି କହେସନ୍ ବଡ଼ି। ତ ଇଟା ହେଇ ଆସ୍ଲାନ, ଇତାର୍ ପରେ ରାଏସ୍ ଦେମୁ। ଇଥି ମସଲାକେ ଦେଇ ଦେଇଥିଲି, ମୁଇଁ କ୍ଲିପ୍ ନେବାର୍ ଲାଗି ଭୁଲି ଯାଇଥିଲି। ତ ଇଟା ଯେତ୍କି ଦରକାର୍ ଇଟା ଫେନ୍ ହେଇଗଲାନ। ଯେନ୍ତା କି ଇଟା ରାଶି ବଡ଼ି ଏ, ତ ଇଥି ଆମେ ରାଶି ଦେମା। ରାଶି ଦେଇକିନା ଟିକେ ଫେଣ୍ଟ୍ଲା ପରେ ଫିର୍ ଇଥି ନୁନ୍ ଦେମା। ତ ଚାଲ, ଇଥି ରାଏସ୍ ଦେଇଦେମା। ରାଏସ୍ ଦେଇକିନା ଇଟା ଫିର୍ କିଛି ଟାଇମ୍ ଟିକେ ନ ଚଲାବାର୍ ଅଛେ, ବେଶୀ ଚଲାବାର୍ ନିନ। ଟିକେ ଚଲେଇକିନା ଫିର୍ ନୁନ୍ ଦେବାର୍ ଅଛେ। ମାଉସୀ ଇନ ନୁନ୍ ଆନି ଦେଇଛେ। ମୁଇଁ ତ ଦେଇ ନି ଜାନେ କେତେ କାଣା ଲାଗ୍ବା, ତ ମାଉସୀ ଇଟା ଦେଇ ଦଉଛେ। ନୁନ୍ ଦେଇକିନା ଫିର୍ କିଛି ଟାଇମ୍ ଫିର୍ ବେଶୀ ଚଲାବାର୍ ନି ନ, ଟିକେ ଚଲାବାର୍ ଅଛେ। ନୁନ୍‌କେ ଆଘନୁ ନି ଦେବେ, ପଛେକା ଦେବେ। କାଏଁଯେ କି ନୁନ୍ ଦେଲା ପରେ ପସରି ଯାଏସି କହେସନ୍, ତ ସେଥିର୍ ଲାଗି ଲାଷ୍ଟକେ ଦେସନ୍। ଇଟା ରେଡି ହେଇଗଲାନ, ଏଛେନ୍ ମାଉସୀକେ ଦେଇଦେମି ପକାବା। ଏଥି ଉଁଡ଼େଇ ଦେଲିନ ଦେଖୁନ୍। ଏଛେନ୍ ମାଉସୀ ପକାବା ଇଟା, ତାପରେ ତ ଏଇଟା ଦେଖୁନ୍, ମାଉସୀ କେତେ ସୁନ୍ଦର୍ ବଡ଼ି ପକଉଛେ। ଭଲ୍ ବିରି ଆଏ ବୋଲି ଭଲ୍ ବଡ଼ି ବି ହେଲା। ବହୁତ୍ ଥଣ୍ଡା ଲାଗୁଛେ ବେଲେ ବହୁତ୍ ଭଲ୍ ବି ବଡ଼ିଟା ହେଇଛେ। ଲାଗି ଲାଗିକିନା ନି ଦେବେ, ଟିକେ ଛାଡ଼ି ଛାଡ଼ିକିନା ଦେବେ, କାଏଁଯେ କି ଏଥି ନୁନ୍ ଦିଆ ହେଇଛେ ତ, ବେଲେ ପସରି ଯାଏସି ତ, ବେଲେ ଟିକେ ଛାଡ଼ି ଛାଡ଼ିକିନା ଦେବେ। ଏଇଟା ଦେଖୁନ୍ କେତେ ଖରା ହଉଛେ, ପୁରା ବହୁତେ ଖରା ହଉଥିଲା ଏଇ ଦିନ, ଯେବେ ଆମେ ରବିବାର୍ ଦିନ ଯେନ୍ ବଡ଼ି ପକାଲୁ। କହେସନ୍ ନି କେଁ, ଯେତ୍କି ଥଣ୍ଡା ଲାଗ୍ସି, ହେତ୍କି ଜୋର୍ ବି ଖରା ବି ଦେସି। ତ ମାଉସୀ ଏତ୍କି ପକେଇ ସାରିଲାନ, ମୁଇଁ ଯାଉଛେଁ ଆଉ ଟିକେ ଯେନ୍ ଅଛେ ହେଟା କର୍ମି। ତ ଏଇନା ଆମର୍ ପ୍ରତୀକ୍ ଉଠି ଯାଇଥିଲାନ, ଉଠିକିନା ତାର୍ ଖେଲାଖୁଲି କରୁଛେ। ଯେତେ ଖେଲନା ଦେଲେ ବି କାଁ କରବ, ଏନ୍ତା ଚପଲ୍, ଟାଙ୍ଗର୍, ଗୁଡ଼ି ଥି ଖେଲୁଥିସି ସେ। ତ ଇଟା ଆଉ ଯେନ୍ ଅଧା ରହିଯାଇଥିଲା, ଇଟାକେ ବି ଫେଣ୍ଟମା। ତ ଇଟା ବାହାର୍ କରିଦେଲି ସବୁ, ଯେତ୍କି ଆଉ ଯେତେ ବାକି ଥିଲା, ଇଟା ସବୁକେ ବାହାର୍ କରିକିନା ଇଟା ଆଉ ଥରେ କରିକିନା ଫିର୍ ଫେଣ୍ଟି ଫୁଣ୍ଟା କିନା ଫିର୍ ବଡ଼ି ପକାମୁ। ତ ଇଟା ହେଇଗଲାନ ଦେଖୁନ୍, ସବୁ ଦେଇ ଦେଇଛୁଁ, ଇଟା ଆଉ ନି ଦେଖେଇନ, ରାଇସ୍, ନୁନ୍ ସବୁ ଦେଇ ଦେଇଛୁଁ। ତ ଇଟାକେ ଉଁଡ଼େଇ ଦେଲି, ଆଉ ଫିର୍ ଏଛେନ୍ ଫିର୍ ସେ ଆଉ ଯେତେ ଇଟା ରହିଯାଇଛେ, ଇଟା ଫିର୍ ବଡ଼ି ପକାବାର୍ ଅଛେ। ତ ଦେଖୁନ୍, ଇଟା କେତେ ସୁନ୍ଦର୍ ବଡ଼ି ମାଉସୀ ଏତ୍କି ପକେଇଛେ। ଆଉ ଇଟା ମୁଇଁ ବି ଅଧା ଆଉ ପକେଇ ଲାଗମି, ଏକ୍ଲା କେତେ କରବା। ତ ଦେଖୁନ୍ ଫିର୍ ମୁଇଁ କେନ୍ତା ବଡ଼ି ପକଉଛେଁ, ସୁନ୍ଦର୍ ହଉଛେ କି ନିଜେ ବି କହେବେ। ତ ଫାଇନାଲି ସରିଗଲା ଆମର୍ ବଡ଼ି ପକା। ଦେଖୁନ୍ କେତେ ସୁନ୍ଦର୍ ଦିଖୁଛେ। ଇଟା ହଉଛେ 1 କେଜି ବିରିର ବଡ଼ି। ବେଶୀ ପକାଲେ ବିତ୍ ବିତା ଲାଗ୍ସି, ତ ଆମେ କେଜେ କେଜେ କରିକିନା ପକାସୁଁ। ସନ୍ଧ୍ୟା ତକ୍ ଇଟା ହିଟି ଯିବା, ତାପରେ ତ ଚାଲୁନ୍ ଫିର୍ ଶୁଖ୍ଲା ପରର୍ ଭିଡିଓ ଦେଖମା। ତ ଇଟା 5 ବଜିଗଲାନ, ସନ୍ଧ୍ୟାର 5 ବଜଲାନ। ତ ଇଟା ଦେଖୁନ୍, କେତେ ସୁନ୍ଦର୍ ଇଟା ହିଟୁଛେ। ଖରା ବି ହେତ୍କି ଜୋର୍ ସେ ହେଉଥିଲା, ହେଥିର୍ ଲାଗି ଏଛେନ୍ ହିଟି ଗଲାନ, ନି ତ ଆଉ ଦିନେ ଶୁଖବା ବେଲେ ଯାଇକିରି ହିଟସି। ଏଛେନ୍ ସବୁ ବଡ଼ିକେ ହିଟେଇ ଦେଲିନ। ତ ଫାଇନାଲି କେନ୍ତା ଦିଖୁଛେ ଯେ କମେଣ୍ଟ କରିକିନା ଜଣାବେ। ଭଲ୍ ଲାଗିଲେ ଲାଇକ୍ ଆଉ ସେୟାର କରବେ ଆଉ କମେଣ୍ଟ କରିକିନା ଜଣାବେ। Thank you, bye bye.